ଇଟା ଏନ୍ତା ଅଛେ, ଏନ୍ତା ଅଛେ ରାସ୍ତା ଇଟା। ଏକଦମ ଜୋର, ଏକଦମ ଅଛେ ଜୋର, ଜୋର ଭିତରେ ଆଇଛନ୍। ଦେଖ, ଏଇଟା ଯିମା ଜୋର ଭିତରେ ଆମେ ଏଇଟା। ଇଟା ହେଲା ଟୁକୁଲି ଘର ଯିବାର ରାସ୍ତା ଏଇଟା। ଏଇଟା ଜୋର ଡେଗବ, ଜୋର ଡେଗି କରି ତାପରେ ଇଟା ଅଛେ ରାସ୍ତା, ଇ ବାଟେ ଯିବ। ଇଟା ଅଛେ ଏକଦମ ଜଙ୍ଗଲ, ଜଙ୍ଗଲଟା ଯାଇକିନା କାହିଁ ଭିତରେ ସେ ଡଙ୍ଗର ତଲକେ ଯିବ ବେଲେ ଟୁକୁଲି ଘର ଅଛେ। ଏନ୍ତା ଜୋର ଡେଗି କରି ଇଟା ହେଇଯିବ। ଇଟା ଦେଖ, ଇଟା ସବୁ ଜୋର ଡେଗି କରି ଇଟା ଯାଉଛନ୍। ପ୍ୟାଣ୍ଟ ମାନେ ପୁରା ଖତରା ହେଲେ ସେ ଯାଇ ପାରମୁ, ନାଇଁ ତ ପୁରା ଭିଜିବାର, ବାଧ୍ୟ ଭିଜିବାର ପଡ଼ବା। ଚାଲ। ଇଟା ଖତରା ହେଲେ ତ ଯିମି ଗା, ନି ଖତରା ହେଲେ ତ ଭିଜିନି ନାଇଁ ଏଟା ରେ ମା। ଏ ମୋର୍ ବୁଆ। ସେବଙ୍ଗା। ଇଟା କିଛି ନାଇଁ ସେ, ଇଟା ହେଲା ଛୋଟ ଜୋର। ଆର୍ ଗୁଟେ ଅଛେ ବଡ଼ଟା, ଯେନ୍ଟା କି ବୋଏଡ଼ ହେ, ଯେନ୍ଟା କି ଆମେ ପ୍ୟାଣ୍ଟ ମାନେ ନାଇଁ ଖୋଲିଲେ ବିଲକୁଲ ଯାଇ ଏଖା ନାଇଁ ପାର, ହେଟା ଦେଖାମି ଚଲ। ତ ଦେଖ, ଫାଇନାଲି ଆମେ ବଡ଼ ଜୋର ପାଖକେ ପହଞ୍ଚି ଗନୁ ନ। ଦେଖ, ଏଇ ଭିଣିଆରେ ପ୍ୟାଣ୍ଟ ସାର୍ଟ ଖୁଲି ବସଲା ଦେଖ। ଏନ୍ତା ହେଇକରି ନାଇଁ ଖୁଲେ ଲହକି ଏକା ନି ପାର। ମୁଇଁ କେନ୍ତା କରୁଛି, ମତେ ବି ଚିନ୍ତା ଲାଗଲା ନ। ଲେକିନ୍ ମୁଇଁ ସିଆଡ଼ୁ କିନ୍ଦ୍ରି କରି ଯିମି। ସିଆଡ଼େ ଗଛ ଗୁଟେ ଦେଖି ପାରୁଥିବ। ସେ ଗଛ ଆଡ଼ୁ ମୁଇଁ ଡେଗି ଡୁଗା ଭାଗମି, କାଁ କରବ। ଏଇଟା ଖୁଲା ପ୍ୟାଣ୍ଟ ସାର୍ଟ, ତାପରେ ଇହାଦେ ଜୋରକେ ଲହକିବା। ତ ଇଟା ପୁରା ପ୍ୟାଣ୍ଟ ପୁରା ଖୁଲିକିନା ଏଛନ୍ ଇ ଜୋର ଲମ୍ମୁ ଦେଖ, ଜୋର ତେ ଏତ୍କି ପାଏନ୍ ଅଛେ, ପୁରା ପ୍ୟାଣ୍ଟ ନି ଖୁଲଲେ ଯାଇ ଏଖା ନି ପାର। ଦେଖ ଏଟାକେ ଦେଖ, ହେଇ ହେଲା ପ୍ୟାଣ୍ଟ ନି ଖୁଲି କରି ଯାଉଥିଲା ତ ଭିଜି ଗଲା, ଫିର୍ ଫିରି ଅଛେ। ତ ଚલો ପାର କର୍ମା ଆଗେ। ଗାଡ଼ି ମାନେ ବି ସେ ମୁଡ଼ସେ ରଖି ଦେଇଛୁଁ। ଧନ୍ୟ ଆମର ଜୀବନ। ଇ ଗୁଲଗୁଲା। କେନ୍ ଦେଖ ତ ଇ ଗୁଲଗୁଲା। ବୁଆ, ଆଁଠେକ ଡେଙ୍ଗା ଜୋରେ ମୋର୍ ପ୍ୟାଣ୍ଟ ଭିଜିଛେ, ଦେଖ ତ ଇଟା। ଇଟା ମୋର୍ ପ୍ୟାଣ୍ଟ ଭିଜି ଯାଇଛେ। ଏତେ କଷ୍ଟରେ ଟୁକେଲ୍ ଦେଖି ଯାଉଛୁଁ। ଭଗବାନ, ଇଟା ବରଗଛେ ଲୁକିଛୁ ପ୍ରଭୁ, ଦେଖି ଦେଖ ଟିକେ ବରଗଛକେ ଦେଖ, ଇଟା ଲୁକିଛୁ। ହେଟା ନା କାଁ ଘରକେ ଆର୍ କେନ୍ଟା? ଘର ଦିଶୁଛେ, लड़की का ହାଉସ। କେନ୍ତା କରି ଏନ୍ତି ଜଙ୍ଗଲ ଭିତରେ ଅଛତ୍ ପୁରେ ଦୁଇ ଘର। ଏତ୍କି ଅସୁବିଧା, ମହା ମୁସ୍କିଲ ଆଡ଼େ ଏଇଟା। ଇଲା ସର୍ ସର୍ ପ୍ୟାନ୍ ଭିଜିମୁ ନା ଏଛନ୍। ପ୍ୟାନ୍ ଖୁବ୍ ମାରୁଛେ। ଏଟା ପୁରା କୁଡୁମ୍ ଛୁଟି ଯାଉଛେ ପ୍ୟାନ୍। ଏଟା ବରଗଛକେ ଲୁକିଛୁଁ, ବର୍ଷା ଦେଖୁଛେ, ଭିଜି ଗଲୁନ ପଟ ପଟା, ଟୁକେଲ ଦେଖା ହେଲା ସଟ ପଟା। ଟୁକେଲ ଦେଖି ହେଲା ବଢ଼ିଆ ମିଲିଗଲା ରେ ବୁଆ ଆମକେ ଏଇଟା। ବର୍ଷା ଭିଜି କରି ଟୁଆଲ ଉଡ଼ିଛେ, ବରଗଛକେ ଲୁକିଛୁଁ, କରନେ ଦୁଆର ନି। ଇ ରାସ୍ତାରେ ପାରେ ଗଲେ ଲୋକ୍ ଆର୍ ଦୁବାରା ଏବାର ଫିରମି ବୋଲେ ଇଚ୍ଛା ନି ଲାଗେ। ଚପଲ ବେଟି ଆର୍ କାଁ କରବୁ କହ ଏଇଟା? ଏନ୍ତା ରାସ୍ତା ଏଇଟା ଦେଖ, ଏଇଟା ଯାଉଛୁ ଏଇଟା ଆମେ ଦେଖ, ଟୁକେଲ ଦେଖି ଏଇଟା ଦେଖ। ହେଁ, ଲୋକେ ଚାଲିକରି ଯିବାର୍ ଲାଗି କେତେ ମୁସ୍କିଲ ହେଇଯାଉଛେ। ଏଇଟା ଏନ୍ତି ରାସ୍ତା କହ, ଏଇଟା ଦେଖ, ହେଟା ଘର ବୁଆ ନି ଦିଶବା ନା, ସେ ଘର ବି କେତେ ଦୂରେ ଯେ ରେ। ଏଇଟା ଦେଖ, ଏଇଟା ଦେଖ। ଏଇଟା ଯିବ। ଦେଖ, ଏଇଟା 2-3 କିଲୋମିଟର ପାଖାପାଖି ଚାଲନୁ ନ। ଆର୍ ଏବାରେ ଦେଖ, ହେବାରେ ଦିଶୁଛି ତାହେଲେ କାହିଁ? ଲଙ୍କା ଦୂରେ ଅଛେ। ଏତେ ଗୁଲଗୁଲାରେ ଫେର୍ ଜୀବନରେ କିଏ ବି କେବେ କାହାର ଲାଇଫରେ ଏତ୍କି କଷ୍ଟରେ ଟୁକେଲ ଦେଖି ନାଇଁ ଯାଇଥିବା ହେଲା। ମଝିଆ କଲିଆ ନେମୁ। ଏ କଲିଆ ଡ୍ରେସ୍ ଯେନ୍ ପିନ୍ଧିଲା ବୋଲ। ହଁ, କଲିଆ ଡ୍ରେସ୍ ଟା ନେମୁ। ମଝିଆ ବୋଲ, ମଝିଆ ବୋଲ। ମଝିଆଟା ନେମୁ। କହିଛେ ନା ବାବୁ କି? ଏ ଧୋବଟା ବଢ଼ିଆ ନି ଦିଶବାର। ନାଇଁ, ହେଟା ବେରନ୍ ବାଇ ଦିଶବାର, ହେଟା ବଡ଼ଟା ହେବାଇ ଲାଗଲା। ଆରେ ବଡ଼, ବଡ଼ଟା ଜାନି ପଛେ କୁଆ ବନୁଛୁ? ଓ। ବଡ଼ଟା ବନ।